ଠିଆ ଛାତିକେ ପୁରସି ଦମ୍। ଆପଣମାନକୁ ମୁଇଁ ପେଶ କରୁଛେଁ କବିତା। ବା କବିତାକେ ଯିବାର ଆଗରୁ ଯେନ୍ ପରିବାରର ମୁଖ୍ୟ ବା ଆନ୍, ତାକର୍ ଲାଗି ମୁଇଁ ପଦେ କହୁଛେଁ ଯେ ଯେନ୍ ଠାନେ ବୁଆ ପାଖେ ଆସି ଠିଆ ଛାତିକେ ପୁରସି ଦମ୍, ମାର୍ ମମତା ଅମୃତ ଠାନୁ କେଭେ ନୁହେଁ କମ୍। ଭାଇ ଠିଆ ହେଲେ ବାହା ବରକସ୍ ଜିତି ଯିବୁ ସବୁ ଗଡ଼। ବହନୀର ମନ ସବୁବେଲେ ଡାକେ ମୋର୍ ଭାଇ ହେଉ ବଡ଼। ଅଜା ଗାଉଥିଲା ନାଚି ନାଚି ଗୀତ କରି କନକୁରା ପାଇ। ଶୁନୁଥିଲା ସୁରେ ଶୁନି ରହିଯିବୁ, କଥା ନି କହେଲେ ଆଇ। ହେ ଗୁଟେ ଛତ୍ ତଲେ ସବୁ ଦୁଃଖ ସୁଖ ଯେନୁ ହେସି ଭାଗ ବଣ୍ଟା। ହରୁ ହରଦମ ଆପନାପନଟେ ଲଗାସି ଭାବର ଅଠା। 32 ବନ୍ଦନେ ଭାବକେ ବାନ୍ଧିଛେ ଯେନୁ ଭିରି କସି ଜୋର ସୋର। ଆସି ବେଲେ ଥିର୍ ଢୁକେ ଦେବା, ମରି ଗଲେ ଦେବା ଫିକି। ପୀଡ଼ ପରଦାନ ଦେଇ କରି ମତେ ଗଙ୍ଗା ଗୟା ନେବା ଟେକି। ଅପାରୁ ବେଲକେ ସାହାରା ବନବା ହେଇ କରି ଆଶା ବାଡ଼ି। ରୁଗେ ଦୁଃଖେ ଯଦି ପଡ଼ିଗଲି କେଭେ ନାଇଁ ଦିଏ ମତେ ଛାଡ଼ି। ଆରେ ନାଇଁ ଖାଇ କରି ଖୁଆଲି ପିଆଲି। ମୁଇଁ ପୁଅ ବୋଲି ହେଲି ଅନ୍ଧା, ହେଲେ ପାଠ ସାଠ ପଢ଼ି ଶିକ୍ଷିତ ହେଲା ଯେ। ଦେଖ ତ ଅଲଗେ କଲାନ ରନ୍ଧା, ଦେଖ ତ ଅଲଗେ କଲାନ ରନ୍ଧା, ଦେଖ ତ ଅଲଗେ କଲାନ ରନ୍ଧା। କି ବନବାସେ ଥିଲେ ରାମ, ଲେହେ ଲେହେ ବୁଲି 14 ବଛର କରିଗଲେ କେଡ଼େ କାମ। ଆରେ ରାଜଗାଦି ଲୁଭେ ନାଇଁ ପଡ଼ି କେବେ, ସବୁକେ ପାରଲେ ଭୁଲି। ଆରେ ହେଥିର୍ ଲାଗି ତ ଘରେ ଘରେ ପୂଜା, ଦେଖ ରାମ ମହାପୁରୁ ବୋଲି, ଦେଖ ରାମ ମହାପୁରୁ ବୋଲି, ଦେଖ ରାମ ମହାପୁରୁ ବୋଲି। ବୋଝ ବୋଲି ଯଦି ବୁଆକେ ଭାବୁଛୁ। ଭିଡିଓଟା ବହୁତ ଭଲ୍ ଲାଗିଥିବା ଆପଣମାନଙ୍କୁ। ଆମର ବିଶ୍ୱାସ, ଇ ଆମର ସମ୍ବଲପୁରୀ ତଡ଼କା ଟିଭିକେ ଲାଇକ୍, ସବସ୍କ୍ରାଇବ୍ କରୁନ୍, କମେଣ୍ଟ କରୁନ୍ ଆଉ ସେୟାର ବି କରୁନ୍। ଆମର ଭିଡିଓକେ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଜୁହାର।